ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଗୋଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଜୟ ମା ସମଲେଇ। ଆଜିର୍ ଦିନ ଥିଲା, ବୁଧବାର ଥିଲା ଏଇଟା। ଆଉ ସକାଲୁ ମୁଇଁ ଉଠିଥିଲିନ, ଆଜ୍ ଟିକେ ଲେଟ୍‌ରେ ଉଠଲି ବୁଧବାର ଦିନ। କାଁ କରି ବେଲେ ଇ ସବୁ କାମ ମଙ୍ଗଳବାର ଦିନ ସାରିଥିବ ବେଲେ ନା, ବୁଧବାର ଦିନ ପୁରା ହତରା ଲାଗୁଥିସି ସକାଲୁ ଉଠଲା ବେଲକେ। ଆଉ ବୁଧବାର ଦିନ ବଜାରେ, ଆମର୍ ବେଲଜୁରୀ ବଜାର ବଏସି ବେଲେ ବାପା ଘରେ ସବୁ ବଜାର ଯାଏସନ୍। ତ ହେ ଦିନ ପୁରା ହଦରା ଲାଗ୍ସି, ବାପା ବି ନାଇଁ ଥାନ୍ ଯେ ସକାଲୁ ଉଠିକି ନାସ୍ତା ବନାଲେ କି ଇସ୍ତିସ୍ର ଟେନସନ୍ ଥିସି। ବେଲେ ଇଟା ମୁଇଁ ଖଟ୍ ଖୁଟାକି ସବୁ ଝାରି ଝୁରା ଦଉଛେଁ, ତାପରେ ଝାଡୁ ଝୁଡା କରିଦେମି ନିନିକେ। ତାପରେ ଇଟା ମୁଇଁ ବାହାର୍ କରିଦଉଛେଁ ସେଟା, ସକାଲୁ ନୂଆ ତାକେ କାଠି ପତର୍ କରିକିନା ଚୁଟୁ ଚୁଟା କରିଦେମି, ତାକେ ପାଉଡର୍ ଟିକେ ଟିକେ ଲଗେଇଦେମି। ଆଉ ନାଇହେଲେ ହେନ୍ତା ହିଁ ବୁଲୁଥିବା ନ ଦିନ ଭର୍ ଯାକି। ମୁଲେ କୁରି ନାଇଁ ଦିଏ, କିଛୁ ନାଇଁ ଦିଏ। କେତେ ହଇରାଣ କରସି। କେତେବେଲେ ହଁ ବୁଝିଥିବା ବେଲେ ହଁ ବଲବା, ଟିକା ଟିକେ ମଖେଇ ଦେବା, ନାଇଁ ହେଲେ ଟିକାଟେ ବି ମଖେଇ ନାଇଁ ଦିଏ। ଦିନେ ଦିନେ ହେନ୍ତି ହିଁ ବୁଲୁଥିସି ଆଉ ମୁଇଁ ତାହାକେ ରେଡି ବି କରି ନାଇଁ ପାରେ। କେତେ ଗେଲ ଦେଖ ମା। ଏ ତିନ୍ ଗୀତ ଗାଏସୁ, ଗା ତ ବେଟା। ସେ ଶାଢ଼ୀ ପିନ୍ଧି ଗୀତ ଟିକେ ଗା ତ ବେଟା। ଗା ତ। ଶାଢ଼ୀ ପିନ୍ଧି ବାଲା। ଗା ତ ଟିକେ, ଗା ତ। ହଁ, ବିଟି ବି ମାଗି, ତୁଇ ଗୀତ ଟିକେ ଗା, ତତେ ଫେର୍ ମଖେଇ ଦେମି। ଭଲସେ ଶାଢ଼ୀ ପିନ୍ଧି ବାଲା। ଶାଢ଼ୀ ପିନ୍ଧି ଚାଲ। ଶାଢ଼ୀ ପିନ୍ଧି। ଶାଢ଼ୀ ପିନ୍ଧି। କହ। ଶାଢ଼ୀ ପିନ୍ଧି ଦୋତି। କେନ୍ କେନ୍ ମାନେ ହିନ୍ଦୀ ଗୀତ ଶୁନିଛ ବେଲେ କହେବ। ଶାଢ଼ୀ ପିନ୍ଧି ଧୁଖିର୍ କି ଟନ୍ ଟନ୍। ଆମର୍ ମାମା ନୂଆ ଗୀତ ନି ବେଟା। ଗା ଦେ, ଆଉଥରେ ଗାଇ ଦେ। ଶାଢ଼ୀ ପିନ୍ଧି ଗୋ। ଗାଇ ଦେ, ଗୀତ ଟିକେ ଗାଇ ଦେ, ଭଲ ଗାଇ ଦେ। ହଁ, ନାନୀ ଡାକୁଛନ୍, ଯା। ଯା। ଶାଢ଼ୀ ପିନ୍ଧି ଆଇବୁ ବେଲେ, ଶାଢ଼ୀ ପିନ୍ଧି ଆଇବୁ ବେଲେ, ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ୍ ଚମକି ଯିବା। ଏନ୍ତା ଗୀତ ଅଛି। ଆର୍ ଗୋଟେ ଗୀତ। ଦେଖ, ଦେଖ, ନଟଙ୍କି ଛୁଆ। ଦେଖ। ଦେଖ, ଦେଖ, ଦେଖ। ଏ ନିନି ବାପା ବଜାର ଯାଇଥିଲେ ବେଲେ ବଜାରରୁ କାଁ କାଣା ଆନିଛନ୍, ଏଇଟା ମୁଇଁ କାଢ଼ି ଦଉଛେଁ ନ। ଆଉ ସବୁ ଜିନିଷ୍‌କେ ରଖିଦେମି ଫେରି। ଆଉ ନିନି ଇହାନି ତଲେ ଅଛେ ଫେରି, ଆଉ ଆଏଜ୍ ତ ସକାଲୁ ଜଲ୍ଦି ଉଠି ପଡ଼ିଛେ ବେଲେ ସେ ଶୁଇବାକେ କେନ୍ତା କରବା ଯେ। ଯେନ୍ ଦିନ ଜଲ୍ଦି ଉଠି ପଡ଼ିଥିସି ସେ ଦିନ ଶୁଇବାର୍ ଲାଗି ଏନ୍ତା ଇଟା 10 ନାଇଁ ବାଜିଥିବା ନ, ଇ ରଡୁଥିବା ନ ଖାଲି। ବେଲେ ଏଇଟା ମୁଇଁ ଜଲ୍ଦି ଜଲ୍ଦି ସବୁ ଜିନିଷ୍‌କେ ରଖିଦେସି, ଆଉ କାଣା ସେ ଖେଲୁଥିଲା ଭିତରେ ଜଲ୍ଦି ଜଲ୍ଦି କାଁ କାଣା ଟିକେ କରସି। ତ ଏଇଟା ମୁଇଁ ସବୁ ସାମାନକେ ରଖିଦେମି। ଆଜି ଇଟା ବୁଧବାର ଦିନ ଥିଲା ବେଲେ କିଛୁ କାମ୍ କବାର୍ ଆଜି ନାଇଁ ଥାଇ। ବେଲେ ଭାବଲି କି ବଢ଼ୋ ପୁରୁ ରନ୍ଧାବଢ଼ା ଟିକେ ସାରିଦେମି ଆଉ ତାପରେ ବସିଥିମି ନ, ଆଉ ଜାଣା କର୍ମି ବେଲେ କର୍ମି ବୋଲି ଭାବଲି। ତ ଚାଲୁନ୍, ମୁଇଁ ଜଲ୍ଦି ଜଲ୍ଦି ଇଟା ଶାଗ୍ ସୁଗା ବାଛି ଦେସି, ଆଉ ଫେର୍ କାଣା କରୁଛେ ଯେ ମୁଇଁ ଦେଖଉଛେ ଆପଣମାନଙ୍କୁ। ଇଟା ନିନି ଫାଇନାଲି ଶୁଇ ପଡ଼ଲାନ, ଆଉ ମୁଇଁ ତାକେ ଶୁଏଇ ଦେସି, ଆଉ ଜଲ୍ଦି ଜଲ୍ଦି ଯିମି, ରନ୍ଧାବଢ଼ା ଫେର୍ ଟିକେ ସାର୍ମି। ଇଟା ଦେଖୁନ୍, ଶୁଇ ପଡ଼ଲାନ, ଆଉ ତାର୍ ଶୁଇଥିଲା ଭିତରେ ମୁଇଁ ଯାଏସି, ମୋର୍ ଜଲ୍ଦି କାମ୍ ସାରିଦେମି, ରନ୍ଧାବଢ଼ା ଯାହା ଜାଣା ବି ଅଛେ। ଉଠଲେ ଫେର୍ ତାହାକେ ଯଦି ନାଇଁ ଧରବ ବେଲେ କେତେ କାନ୍ଦସି। ଆଉ ଛୋଟ୍‌ଟେ ଅଛେ ନା, ହେଥିର୍ ଲାଗି ମା ମା ହଉଥିସି ନ ପ୍ରାୟ ସବୁବେଲେ। ଆଉ ତାର୍ ବାପା ବି ଯଦି ଥିବେ ବେଲେ ତାର୍ ବାପା ସାଙ୍ଗେ ବି ବେଶୀ ସେ ରହେସି। ଆଉ ତାର୍ ବାପା ସାଙ୍ଗେ ତ ଜହ ଗେଲ ତାର୍ ନାଇଁ କହନ। ତ ଏଇଟା ମୁଇଁ ଯାଉଛେଁ ରନ୍ଧାଶାଲ୍‌କେ ଆଉ ଜଲ୍ଦି ଜଲ୍ଦି ରାନ୍ଧମି। ଏଇଟା ଦେଖୁନ୍, ନିନିର୍ ବାପା ଏଇଟା ମାଛ ଆନିଥିଲେ, ଆଉ ମୁଇଁ ମାଛ ଆଜି ମାଛକେ କେନ୍ତା ହିସାବେ ରାନ୍ଧସି ଯେ ମୁଇଁ ହେଟା ଆପଣମାନଙ୍କୁ ଦେଖାମି। ମୁଇଁ ସୁର୍ଷୋ ବେସାର୍ ଦେଇକିନା ରାନ୍ଧସି, ଯେନ୍ଟା କି ନିନିର୍ ବାପାକେ ଝଁ ପସନ୍ଦ। ଆଉ ଦେଖୁନ୍, ଚାଲ, ଏଇଟା ମୁଇଁ ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇକରି ମାଛକେ ଏଇଟା ପୁରା ଭଲସେ ଛାନିଦେମି। ତାପରେ ମୁଇଁ କେନ୍ତା ହିସାବେ ରାନ୍ଧମି ଯେ ମୁଇଁ ଆପଣମାନଙ୍କୁ ଫିର୍ ଦେଖାମି। ତ ଚାଲୁନ୍ ଦେଖୁ। ତ ଏଇଟା ଦେଖୁନ୍, ଫାଇନାଲି ମୁଇଁ ସବୁ ମାଛ ଛାନିଦେଲିନ। ତ ଚାଲୁନ୍ ଷ୍ଟାର୍ଟ କର୍ମା ରାନ୍ଧବା। ଏଇଟା ମୁଇଁ ହେ ତେଲ୍‌ରେ ହିଁ ମୁଇଁ ରାନ୍ଧିଦେଲି। ତ ଅଇଁସା ତେଲ୍ ଯଦି ରଖିଥିବ ବେଲେ ନା ଭଲ୍ ନାଇଁ ଲାଗେ, ବେଲେ ହେ ମାଛ ଛାନିଥିଲି ହେ ତେଲ୍‌ରେ ଏଇଟା ମୁଇଁ ପିଆଜ୍ ଦେଇ ଦେଇଛେଁ। ଆଉ ପିଆଜ୍‌କେ ପୁରା ଲାଲ୍ ହେବାର୍ ତକ୍ ଏଇଟା ମୁଇଁ ଭାଜିଦେମି। ମୁଇଁ ବେଶୀ ବି ଏଇଟା ପିଆଜ୍‌କେ ଲାଲ୍ ନାଇଁ କରେ, ଆଉ ଯଦି ଜହ ଲାଲ୍ କରିଦେଲେ ପୁଡ଼ା ପୁଡ଼ା ଏନ୍ତା ଲାଗ୍ସି। ତ ତାର୍ ଉପରେ ମୁଇଁ ଏଇଟା ବେସାର୍ ଦେଇଦେଲି। ଏଇଟା ମୁଇଁ ସୁର୍ଷୋ, ଜିରା, ମିର୍ଚା ଆଉ ଏଇଟା ଧନିଆ, ଅଦା ଟିକେ ସବୁ ଦେଇକିନି ଏଇଟା ଗ୍ରାଇଣ୍ଡିଙ୍ଗ କରିଥିଲି, ଲେସୁନ୍ ଏଇଟା ମାନେ ଦେଇକିରି। ତ ମୁଇଁ ଟମାଟୋ ବି ହେନୁ ଦେଇ ନେଇଥିଲି, ପଛେ ଫେର୍ କେତେ ସେଟା ଇଏ ଦଉଥିମି ବୋଲିକରି। ଆଉ ଗ୍ରାଇଣ୍ଡିଙ୍ଗ କରିଦେବ ବେଲେ ଭଲସେ ପୁରା ଗ୍ରେଭି ମିତାଲ୍ ଝୋଲ୍ ଟିକେ ବି ହେସି। ବେଲେ ସବୁ ଇଟା ଦେଇଦେଲି। ଏଇଟା ମୁଇଁ କପ୍କେ ଧୁଇକିନା ବି ପାନି ଦେଇଦେଲି। ଯଦି ମୋର୍ ଷ୍ଟାଇଲ୍ରେ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଏନ୍ତା ବି କରିପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଦେଖୁନ୍, ଇନ ମୁଇଁ ନୁନ୍ ଟିକେ ହେଟା ଦେଇନେଲି। ଆଉ ଦେଖୁନ୍ କେନ୍ତା ହିସାବେ ମୁଇଁ କରୁଛେଁ ଯେ ମୋର୍ ଭିଡ଼ିଓକେ ଦେଖୁଥାଉନ୍। ତ ଇନୁ ଦେଖୁନ୍, ହଲ୍ଦି ଆଉ ଇଟା କଲର୍ ଟିକେ ଦେଇଦେମି। ତ ମୁଇଁ ବେଶୀ ଇଆଡ଼ୁ ସିଆଡ଼ୁ କେହନି ମସଲା ନାଇଁ ଦିଏ, ଆଉ ବେଶୀ ମସଲା ମୁସଲି ସେଟା ଦେଇକିନା ରାନ୍ଧଲେ କିନି ବାପାଙ୍କର କି ଇ ଆଜ୍ଞାଙ୍କର ଦୁହି ଲୋକର୍ ହିଁ ପସନ୍ଦ ନି, ଜହ ମସଲା ବାଲା ତାଙ୍କର୍ ଖାଏବା। ତ ଦେଖୁନ୍, ମୁଇଁ ମସଲା କଷା ହେଇ ସାରିଲା ପରେ ତାପରେ ପାନି ଦେଇଦେଲି, ଆଉ ତାର୍ ଉପରେ ଇଟା ସବୁ ମାଛକେ ମୁଇଁ ଛାଡ଼ିଦେମି ଇନୁ। ଦେଖୁନ୍, ମୁଇଁ ଏନ୍ତା ସିମ୍ପଲ୍ ପ୍ରୋସେସ୍ରେ ରାନ୍ଧସି, ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ କରିପାରବେ। ତ ତାର୍ ଉପରେ ଇଟା ମୁଇଁ ମାଛ ଦେଇଦେମି, ଆଉ ତାର୍ ଉପରେ କିନି ଯେନ୍ ମସଲା ଦେବା ବେଲେ ମିଟ୍ ମସଲା ଟିକେ ମାରିଦେମି, ମତେ ଭଲ୍ ଲାଗ୍ସି ମିଟ୍ ମସଲାର ଫ୍ଲେଭରଟା ତାର୍। ତ ଦେଖୁନ୍, ମୁଇଁ ଇଟା ସବୁ ମାଛକେ ଦେଇ ଦଉଛେଁ ଇନୁ। ତାର୍ ଉପରେ ଇଟା ଦେଖୁନ୍, ମୁଇଁ ମିଟ୍ ମସଲା ଟିକେ ପକେଇନେଲି। ଇଟା ବୁଧବାର ଦିନ ନି ଆମର୍ କିଛୁ କାମ୍ ବି ନାଇଁ ଥାଏ ବେଲେ ସବୁ ରନ୍ଧା ବଢ଼ା ସବୁ ସାରଲି। ଓ କାଣା କରମି ସୋଚ୍ ବସିଥିମି ବେଲେ ବଏଲି। ଆଉ ଏଟା ମା ବି କରସନ୍, ଏଟା କଣା କୁଣି ଭରି ଦେସନ୍ ବେଲେ ଭାବଲି ମୁଇଁ ଭରି ଦେସି ନ, କେତେ ମା କରୁଥିବେ ନ ବଏଲି। ଆଉ ଏଟା ବସିଥିଲି ବେଲେ ଏଟା ମୁଇଁ କଣା ଭରୁଛେଁ। ତ ଯେନ୍ ମାନେ ଏନ୍ତା ଭୁଲିଆ ମାନେ ଆଉ ସୂତା କାମ୍ କରସ ତ ସେମାନେ ଜାନିଥିବେ ଯେ ଆମର୍ ଏଇଟା ସେ ଆମର୍ ବ୍ଲାଉଜ୍ ପିସ୍ ଯେନ୍ ସେ ସମ୍ବଲପୁରୀ ଶାଢ଼ୀର, ତ ଏଇଟାକେ ଆମେ ଏନ୍ତି ବାହାର୍ କରିକିନା କଣା ଭରସୁଁ, ତାପରେ କି ଆମେ ବୁନସୁଁ, ତାପରେ କି ସେ ବ୍ଲାଉଜ୍ ପିସ୍ ହେସି। ତ ଦେଖୁନ୍ ମୁଇଁ କେନ୍ତା କରୁଛେଁ ଯେ। ଆମର୍ ସୂତା କବାର୍ ବଢ଼େ ଫଟଫଟ୍, ଯିଏ କରିଛେ କିନି ସେ ହିଁ ଜାନିଛେ। ତ ଆମର୍ ଭୁଲିଆ ମାନେ ବି ଗୁଟେ ଜିନିଷ୍ଟେ ବି କହେସନ୍ ଯେ କିନି, ଭୁଲିଆ ଘରେ ଜନମ୍ ନାଇଁ ହେବୁ ପୁତା, ଗୁଟେ ଛାଡ଼ଲେ ଗୁଟେ ଭୂତା ବୋଲସନ୍। ଆମର୍ ଇନ ତ କହେସନ୍ ମା ଘରେ, ବାକି ତ ମୁଇଁ ନି ଜାନି। ତ ହେନ୍ତା ବି ଏତେ କାମ୍ ନାଇନ ଯେ, ବାକି ରନ୍ଧା ବଢ଼ା ସବୁ ସାରିଦେଲି ବେଲେ ଏଟା କଣା ଟିକେ ଭରି ଦେସି ବଏଲି। ମା ବି ଭରସନ୍ ବେଲେ ମୁଇଁ କେତେ ମା କରବେ ନ ବଏଲି, ଆଉ ମୁଇଁ କରି ନଉଛେଁ ଏଇଟା। ଦେଖୁନ୍, ଆମେ ଏନ୍ତା କରି ଇଟା କଣା ଭରସୁଁ ଫିରି। ଏସବୁ କଣାକେ ଭରମୁ, ତାପରେ କି ଆମେ ବୁନବାର୍ ଲାଗି ହେଟାକେ ନେଇକରି ଯିମୁ, ଯେନ୍ଟାକି ମୁଇଁ ଦେଖ ଧରିକରି ଭରୁଛେଁ ହେଟା। ତ କରବାର୍ ଲାଗି ସହଜ୍ ବି ଏ ଆଉ କଡ଼ା ବି ଏ ଆଉ ବଢ଼େ ଫଟ୍ ଫଟ୍ ବି ଏ। ପୁରା ବିରକ୍ ଲାଗ୍ସି ଘାଏ ଘାଏ ଯେ କିନି, ଏନ୍ତା ପୁରା ଖାଲି ସୂତା ସୂତାରେ ସବୁବେଲେ କେତେ ହଜାର୍ ହଜାର୍ ତାକ୍ ଥିବା ବି ହେନୁ ଫେର୍ ଘାଣ୍ଟି ହଉଥିବ। ଦେଖୁନ୍, ଇଟା ଫାଇନାଲି ଇଟା ମାଛ ହେଇଥିଲା ନ ବାପା ଘରକୁ, ଇଟା ମୁଇଁ ଖାଇବାର୍ ଲାଗି ଦେଇ ନେଇଥିଲି ନ। ଆଉ ମାଛ ହେଇଛେ, ସୋୟାବିନ୍ ହେଇଛେ ଆଉ ଶାଗ୍ ରାନ୍ଧିଥିଲି ମୁଇଁ। ତ ଏଇଟା ଦେଖୁନ୍, ବାପା ଘରେ ଏଇଟା ଖାଇ ବସିଛନ୍, ବାପା, ନିନିର୍ ବାପା। ଆଉ ହେଡ଼େ ନିନିକେ ଫେର୍ ଭାତ୍ ଦେଇଛେଁ ଯେ ସେ ନାଇଁ ବୁଲଛେ ତାର୍ ବାପା ସାଙ୍ଗେ ଖାଇବାର୍ ଲାଗି, ହେନ୍ତା ହଉଛେ। ତ ଚାଲୁନ୍ ଦେଖମା। ତ ଫାଇନାଲି ଇଟା ଆମର୍ ଖାନା ପିନା ସରିଗଲାନ, ଆଉ ଘାଏ ରେଷ୍ଟ ନେମି ଯାଏସି। ନିନି ଶୁଉଛେ କି ନି ଦେଖସି, ଆଏଜ୍ ତ ଶୁଇ ପଡ଼ିଛେ ଆଘରୁ। ଯଦି ଶୁଇବା ବେଲେ ତ ଭଲ୍ ଏ, ନାଇଁ ଶୁଇବା ବେଲେ ଖେଲମୁ ଦୁଇ ମା ଝି, ଆଉ କାଁ କରମୁ। ତ ଇଟା ଆମର୍ ନିନି ନାଇଁ ଶୁଇଲା, ଆଉ କେନ୍ତା ହଇରାଣ କରୁଛେ ଆମର୍ ଠେକୁର ବୁଢ଼ୀ। ଆଉ ମାମା। ମାମା। ଏ ନିନି ମା, ଗୀତ ଗୁଟେ ଗାଇ ଦେ ତ ବେଟା। ଗାଇ ଦେ। ଦୁଷ୍ଟ ବେଟା। ୱାନ୍। ଇଟା? ଟୁ। ଇଟା? ଥ୍ରୀ। ଇଟା? ଥ୍ରୀ। ଫୋର୍। ଫୋର୍। ଇଟା? ଫାଇଭ୍। ତାପରେ? ସେଭେନ୍। ସିକ୍ସ। ସିକ୍ସ। ତାପରେ? ସେଭେନ୍। ତାପରେ? ଏଇଟ୍। ଏଇଟ୍। ତାପରେ? 10। ନାଇନ୍। ନାଇନ୍। ତାପରେ? 10। 10। 10। ତାପରେ? 10। ଏଇଟା ମାମା ଆଉ ମୋର୍ ଖେଲ ଚାଲିଛେ। ଆଉ ଦୁଇ ମା ଝି ତ ନେ ଶୁଇଲୁ। ଏଇନି ବେଟା, ମତେ ତ ଶୁଇ ନାଇଁ ଦେଲା, ବେଡ଼ି ମାମା ଏ। ନିଜେ ବି ନାଇଁ ଶୁଇଲା, ମତେ ବି ଶୁଇ ନାଇଁ ଦେଲା। ତ ଆମେ ଦୁଇ ମା ଝି ହାନି ଖେଲୁଛୁ। ମୋର୍ ନାରୁ ମୁଢ଼ି ଛାଇ ଖେଲୁଛୁ, ମୋର୍ ନାରୁ ମୁଢ଼ି, ନାରୁ ମୁଢ଼ି, ଠେକୁର ବୁଢ଼ୀ। ଇଟା ଦେଖୁନ୍, ମୁଇଁ ମହୁକ ମୁକୁଲୁଛେଁ, ଆଉ ଯେନ୍ଟା କି ଆମର୍ ଚିହ୍ନାରେ ପଡ଼୍ସି, ଯେନ୍ଟା କି ଆମର୍ ସମ୍ବଲପୁରୀ ଶାଢ଼ୀର ପନତ୍ ହେସି, ଆମର୍ ବ୍ଲାଉଜ୍ ପିସ୍ ପରେ ଯେନ୍ ଆମର୍ ପନତ୍ ଥିସି ନା, ହେଟା ପନତ୍ ଇଟା ହେବାର୍ ଲାଗି ହେଟାକେ ସେ ମହୁକମ୍କେ ଇଟା ମୁଇଁ ଉକଲି ଦଉଛେଁ। ଆଉ ଆଜିର୍ ଭିଡ଼ିଓ ମୁଇଁ ଏତେ ରଖୁଛେଁ, ଫେର୍ ମିଲମା ନେକ୍ସଟ ବ୍ଲଗ୍ରେ। तब तक के लिए ବାଏ ବାଏ ଫ୍ରେଣ୍ଡସ୍, ଜୟ ମା ସମଲେଇ।